ଦେଖୁନ୍, ଇ କଲର ତ ମୁଇଁ ଆଉ ଆଗରୁ ନାଇଁ ଦେଖିଥିବେ। ନାଇଁ, ନାଇଁ, ପହଲା ଦେଖୁଛେଁ, ହଁ। ପହଲା ଦେଖୁଛେଁ। ସେଥିଲାଗି କହୁଛେ, ଇ କଲର ଗୁଟେ ଦେଖୁନ୍। ପୁରାପୁରି ୟୁନିକ୍ କଲରଟେ ଆନିଛନ୍ ବିଚିତ୍ରାପୁରୀ ଉପରେ। ଆଜ୍ଞା, ଇତାର ଦାମ ସେଇ ସମାନ ରହେବା କି ଅଧିକା ରହେବା? ଏକ ସେ ବଢ଼କର ଏକ କଲେକ୍ସନ। ଦେଖୁନ୍, ଡିଜାଇନ ମାନେ ସବୁ ଆପଣମାନେ ଦେଖି ପାରୁଛନ୍, ସବୁ ମଡର୍ନ ପ୍ୟାଟର୍ନ ମାନେ, 3D pattern ମାନେ ରହୁଛେ। ଆର୍ ଧଡ଼ିର ସାଇନିଂ ମୁଇଁ ଆପଣଙ୍କୁ ପାଖୁ ଦେଖାମି, ଆପଣମାନେ ଶାଢ଼ୀର କ୍ୱାଲିଟି ଜାନି ପାରବେ। ଦେଖୁନ୍, ଧଡ଼ିର ସାଇନିଂ ଆଉ ମାଛ କେତେ ସଫା କାମ ହେଇଛେ, ଆପଣମାନେ ଦେଖି ପାରୁଛନ୍। ତ ମୁଇଁ ଆପଣମାନଙ୍କୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖାବା ଲାଗି ପହଞ୍ଚି ଯାଇଛେ ସମ୍ବଲପୁରର ଫେମସ୍ କୁଷ୍ଟାପଡ଼ାକେ। ଆଉ ମୁଇଁ ଆଜି ଅଛେ ବର୍ତ୍ତମାନ ମାହେଶ୍ୱରୀ ହ୍ୟାଣ୍ଡଲୁମ୍। ଆଉ ଥମ୍ବନେଲ୍ ଦେଖି ଆପଣମାନେ ଜାନି ସାରିଛନ୍, ଆଜ୍ଞାକୁ ବି ଚିହ୍ନି ସାରିଛନ୍, ରିଙ୍କୁ ଆଜ୍ଞାକର ଦୁକାନେ ମୁଇଁ ଅଛେ। ଆଜ୍ଞା, ଜୁହାର। ଜୁହାର। ତ ଆଜିର କଲେକ୍ସନ କେତେରୁ କେତେ ଭିତରେ ରହେବା ଆଉ ମାନେ କେନ୍ ଟାଇପର ଶାଢ଼ୀ ଦେଖାବେ? କଲେକ୍ସନ ତ ଆମେ ସବୁବେଲେ ଛୋଟରୁ ଦେଖାସୁଁ। ଆଜ୍ଞା। କିନ୍ତୁ ମୁଇଁ ଚାହୁଁଛେ ଆଜି ଟିକେ ବଡ଼, କାଇଁ ଦଶହରା ହେ, ଆଜ୍ଞା। ମା ବହେନ ଲାଗି ଅଛେ, ହଁ। ହେଲା। ଘର ନିଜର ନିଜର ମାନଙ୍କର ଲାଗି ଦେବାର ନେବାର ବି ଅଛେ କମ ଦାମ, କିନ୍ତୁ ବଡ଼ ମାନଙ୍କର ଲାଗି ବେଲେ ଟିକେ ଭଲ୍ ଭଲ୍ ଶାଢ଼ୀ। ବେଲେ ଆପଣ କହେବାର ହିସାବେ ଗିଫ୍ଟ ଦେବାର ଲାଗି ଆଜି ଶାଢ଼ୀ ଦେବେ। ତ ଗିଫ୍ଟ ବି ଆର୍ ନିଜର ଲାଗି ବି। ଏକ ନମ୍ବର। ପୁରା ଭଲ୍ ଭଲ୍ ଶାଢ଼ୀ ମାନେ ଦେଖ। ଏକ ନମ୍ବର। ତ ଆପଣମାନେ ବହୁତ ଡିମାଣ୍ଡ କରସନ୍ କି ଦାଦା ଭାଇ ମାନଙ୍କର ଲାଗି ଟିକେ କିଛି କଲେକ୍ସନ ଆନୁନ୍। ଦେଖୁନ୍, ଇ ସବୁ କଲେକ୍ସନ ଇନେ ଆଭେଲେବଲ ଅଛେ। ତ ଆମେ ଭିଡିଓକେ ଷ୍ଟାର୍ଟ କରୁଛୁଁ। ଆଉ ସବୁଠାନୁ ପହେଲା କଲେକ୍ସନ ଦେଖୁନ୍, ଆପଣମାନଙ୍କର ଲାଗି ଆସିଛେ, ପୁରା ପରିବାର ଲାଗି ଆସିଛେ, ଗିଫ୍ଟ ଦେବା ଲାଗି ସମ୍ବଲପୁରୀ ଶାଢ଼ୀ। ଆଉ ହାଲକା ହିସାବେ କେନ୍ସିଟା ନାଇଁନ, ଆପଣମାନେ ଯଦି ନାଇଁ ଜାନି, ଆସୁନ୍ ଆଜ୍ଞାକର ସପ୍‌କେ, ଘରକେ ଭିଜିଟ କରୁନ୍, ଆଜ୍ଞାକର କ୍ୱାଲିଟି ଆପଣମାନେ ଜାନି ପାରବେ। ଇଟା ତ ଥାନ ଶାଢ଼ୀ ଆଜ୍ଞା। ଥାନ ଶାଢ଼ୀ। ଆରମ୍ଭ ଆଜି ଥାନ ଶାଢ଼ୀ ନୁ କରୁଛୁଁ। ଆଜ୍ଞା, ଆଜିର ଭିଡିଓ ବୋଲି ଲାଲ କଲର ନୁ ଆରମ୍ଭ କରୁଛେଁ। ସମ୍ବଲପୁରୀର ମେନ୍ କଲର। ଠିକ୍। ତ ଇଟା ରହେବା କେତେ ରେଟ୍? ଇଟା 3800 ଟଙ୍କା। 3800 ଟଙ୍କା। ସବୁ କଲେକ୍ସନ ଆପଣମାନେ କ୍ଲିୟର ଭାବେ ଦେଖି ପାରୁଛନ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଇଟା ସେ କାଁ ସଚିପର ଲେଖେ ଲାଗୁଛେ। ହଁ, ସଚିପର ଲେଖେ ଟିକେ ଡିଜାଇନ ଅଛେ। ବାକି ୟୁନିକ୍ କଲେକ୍ସନ ଆପଣମାନେ ଦେଖୁନ୍। ତ ଦେଖି ପାରୁଛନ୍, ପୁରା ହାଉ କରୁଛେ, ହଲଦୀ ଶାଢ଼ୀ ଏ। ଆର୍ ଆମକୁ ଇଟା କେତେ ଟଙ୍କାରେ ମିଲିଯିବା? 3800 ଟଙ୍କା। 3800 ଟଙ୍କା। ଆରେ ବାହ, ଇ ଡିଜାଇନରେ। ହଁ, ସେମ୍ ଡିଜାଇନ। ଆର୍ ଗୁଟେ କଲର, 3800। 3000। ଦେଖୁନ୍ ପୁରା ଶାଢ଼ୀର ଲୁକ୍। ତ ଫଟୋ ରଖୁଥିବେ, ବିଲକୁଲ ବି ଫଟୋ ନେବାଟା ଭୁଲବେ ନାଇଁ, ଭିଡିଓ ଦେଖବାର ସୁରେ ସୁରେ ଭୁଲବେ ନାଇଁ। ଦେଖୁନ୍ ଇ ଶାଢ଼ୀର ଡିଜାଇନ, କାମ କେନ୍ତା ହେଇଛେ ଆପଣମାନେ ଦେଖି ପାରୁଛନ୍। ବହୁତ ନୂଆ କଲେକ୍ସନ ଏ, ପୁରା ନୂଆ କଲେକ୍ସନ ଏ। ଆର୍ କ୍ୱାଲିଟି ଆସୁନ୍ ଚେକ୍ କରିକିରି ଯାଉନ୍, ଆପଣମାନେ ଖୁସି ଖୁସିରୁ ଇନୁ ଆଉ ଚାର୍ ଖଣ୍ଡ ଘିନିକିରି ଯିବେ। ଇଟା କେତେ ଲଗାବେ? ଇଟା 4300 ଟଙ୍କା। 4300 ଟଙ୍କା। ତ ଦେଖୁନ୍, ଆପଣମାନଙ୍କର ଲାଗି ଶସ୍ତା ଦାମ ନୁ ବି ଶସ୍ତା ଦାମ ଲଗେଇ ନେଇଛନ୍ ଆଜ୍ଞା ଘରେ, ଖାସ୍ ଦଶହରା ଲାଗି, ସମସ୍ତଙ୍କୁ ଗିଫ୍ଟ ଦେବାର୍ ଲାଗି ସମ୍ବଲପୁରୀ ଶାଢ଼ୀ। ଦେଖୁନ୍ ଇ ଡିଜାଇନ ଆଗରୁ ଆମେ ଦେଖିଥିଲା, ଇ ଭିତରେ ଗୁଟେ ଗୁଟେ ସେ ଷ୍ଟାର ବାଗି ରହୁଥିଲା, ବାକି ଇଥର ଟିକେ ଅପଡେଟ୍ ହେଇଛେ ଡିଜାଇନ ଉପରେ। ଦେଖୁନ୍, ବାକି କ୍ୱାଲିଟି ଆଜ୍ଞା କିଛି ତଲ ଉପରେ ନାଇଁ ହେଇ ତ? ନାଇଁ, କ୍ୱାଲିଟି କିଛି ପୁରା ହେଇଟା ଅଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ, ପୁରାପୁରି ଜେନୁଇନ ଦାମ ଲଗୁନ୍ ଆଜ୍ଞା। 4600 ଟଙ୍କା। 4600 ଟଙ୍କା। ତ ଆଜ୍ଞା, ଭିଡିଓ ମଧ୍ୟେ ଟିକେ ଆମର ଦର୍ଶକକୁ କିଛି କ୍ଲିୟର କରିଦଉନ୍ କି ଯଦି ଆପଣଙ୍କୁ କିଛି ଅସୁବିଧା ହଉଛେ, ଆମର ଅଡିଏନ୍ସକୁ କିଛି ଅସୁବିଧା ହଉଛେ। ନାଇଁ, ଅଡିଏନ୍ସ ମାନଙ୍କର ଲାଗି ତ ଆମର ତାଙ୍କର ଆଶୀର୍ବାଦରେ ଆମର ଦେଖୁନ୍ ଏତ୍କି କିଛି ଅସୁବିଧା ତାଙ୍କର ଆଗରେ ଆମର କିଛି ନାଇଁ ଅସୁବିଧା। ଆପଣଙ୍କର କିଛି ଅସୁବିଧା ହଉଛେ? ନାଇଁ, ଆମକୁ ବି କିଛି ଅସୁବିଧା ନାଇଁ। ସେମାନେ ଆସୁଛନ୍, ତାଙ୍କର ଲାଗି ତ ଆମର ଦୁକାନ ହେ। ଆଚ୍ଛା। ଆମେ କିଏ? ବାକି ବଢ଼ିଆ, ଠିକ୍ ଚାଲିଛେ। କଷ୍ଟମର ହିଁ ଗୁଟେ ଭଗବାନ ଆମର। ଆଉ ତାପରେ ସେ ଯେନ୍ଟା ଆମେ କହେସନ୍, ସେ ହିସାବରେ ଆମେ ଯୋଗେଇକିରି ତାଙ୍କୁ ଦଉଛୁ। ହେଥିଲାଗି ଆମର ଦୁକାନ ବି ଠିକ୍ ଚାଲିଛେ ଆଉ ତାଙ୍କର ଆଶୀର୍ବାଦରୁ ଅଛେ ଆଉ। ଠିକ୍। ଦେଖୁନ୍ କଲେକ୍ସନ। ତ ଆପଣମାନେ ପ୍ରାୟ କମେଣ୍ଟ କରସନ୍ ଆଜ୍ଞାକର ଭିଡିଓରେ ମୁଇଁ ଦେଖିଛେଁ କି ଦାମ ଅଧିକା ରହୁଛେ। ଆଜ୍ଞା, ତାହାକୁ କାଣା ରିପ୍ଲାଏ ଦେବାକେ ଚାହୁଁଛନ୍? ଶୁଣୁନ୍ ଆଜ୍ଞା, ଦାମ କିଏ କମ୍ କହେବା, କିଏ ବେଶୀ କହେବା, ଲେକିନ୍ ଆପଣ ସେ କମ୍ କେ ନାଇଁ ଯାଉନ୍ କି ଦାମ ବେଶୀ କେ ନାଇଁ ଯାଉନ୍, ଆପଣ ଜିନିଷ ଦେଖିକିରି ଦାମ କେ ଦଉନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ତା ଦାମ ହେନ୍ତା କାମରେ ହେନ୍ତା ଦାମ ହେ। ବାସ୍। ଦେଖୁନ୍, ମାର୍କେଟରେ ପାତଲ ଘଣ୍ଟା ମିଲସି, ହଁ। ସବୁ ଜାଗାର ପାତଲ ଘଣ୍ଟା କିଏ 5 ଟଙ୍କା କହେବା, ଅଲଗା ଅଲଗା ଥିସି, ଅଲଗା ଅଲଗା ଦାମ ବି ଥିସି। ଦେଖୁନ୍, ତ ଇ ଶାଢ଼ୀ ବି ଏନ୍ତା ହେ, ସବୁ ଜାଗାର ଶାଢ଼ୀ ଅଲଗ ରହୁଛେ, କ୍ୱାଲିଟି କାମ ହେନ୍ତା ହିସାବେ ଦାମ ବି ରହୁଛେ। ବାସ୍। ଦେଖୁନ୍, ତ ଖରାପ ନା ଭାବେ, ଇଟା ଜଷ୍ଟ ଗୁଟେ ଏକ୍ସାମ୍ପଲ ଥିଲା। ହଁ, ହଁ। ତ ଆମକୁ ଇଟା କେତେ କହୁଛନ୍ ଆଜ୍ଞା? ଇଟା 5000 ଟଙ୍କା। 5000 ଟଙ୍କା। ଆରେ ବାହ, ଦେଖୁନ୍ ଇ ଶାଢ଼ୀରେ କେନ୍ତା କାମ ହେଇଛେ, ପୁରାପୁରି ଅଜୁବା କଲେକ୍ସନ ହେ, ନୂଆ କଲେକ୍ସନ ଏ। ଏଟା ମୁହଁ ବାନ୍ଧ କେନ୍ତା ପଡ଼ିଛେ ଦେଖମା, ପହେଲା ବଡି ସାଇଡ୍ ଦେଖିଦଉନ୍। ପୁରାପୁରି ରେୟାର କଲେକ୍ସନ ଏ। ଆଚ୍ଛା, ମୁହଁଟା ଦେଖିଦେମା, ପୁରା ସଠିକ୍ ଦାମ ଲଗାବେ। କେତେ କହୁଛନ୍? 5000 ଟଙ୍କା। 5000 ଟଙ୍କା। ଦେଖଲେ ତ, ଆଜି ବହୁତ ଖାସ୍ ଖାସ୍ କଲେକ୍ସନ ଖାସ୍ ଆନିଛନ୍ ଦଶରା ଲାଗି। ଆପଣମାନେ ଭିଡିଓ ଥି ବନିଥୁନ୍, ବହୁତ ରେୟାର ରେୟାର କଲେକ୍ସନ ମାନେ ଦେଖି ପାରବେ। ଦେଖୁନ୍, ଇ ଶାଢ଼ୀ ଡିଜାଇନ ବି ଟିକେ ଅପଡେଟ୍ ହେଇଛେ। ଯଦି ଆପଣମାନେ ଆଗରୁ ଦେଖିଥିବେ ତ ଜାନିଥିବେ, ଟିକେ ଟିକେ ଚେଞ୍ଜେସ୍ ହେଇଛେ। କେତେ ରହେବା? 5200। 5200 ଟଙ୍କା। ପୁରା ପାଟ ଲେଖେ ଡିଜାଇନ ହେଇଛେ, ଦେଖି ପାରୁଛନ୍। ଆରେ ୱାହ, କଲେକ୍ସନ ଦେଖୁନ୍, ପେପର ଡିଜାଇନ ସାଙ୍ଗେ ସପ୍ଟା କାମ ରହୁଛେ। ଆପଣମାନେ ବହୁତ ଡିମାଣ୍ଡ କରୁଥିଲେ କି ସିଙ୍ଗଲ ସୂତା ଧଡ଼ି କଲେକ୍ସନ ଆନୁନ୍, ସିଙ୍ଗଲ ସୂତା ଧଡ଼ି କଲେକ୍ସନ ଆନୁନ୍। ଦେଖୁନ୍, ହେନ୍ତେ ହିଁ କଲେକ୍ସନ ଆସିଛେ। ଆର୍ ଇଟା ଆମକୁ କେତେ ଲଗେଇଦେବେ? 5200। 5200 ଟଙ୍କା। ତ ଖାସ୍ ଖାସ୍ କଲେକ୍ସନ ଆସିଛେ, ଯେନ୍ଟା କି ଉଁଚା ଉଁଚା ଦାମରେ ଆପଣମାନେ ପାଇବେ, ବଟ୍ ପୁରା ରିଜନେବଲ ପ୍ରାଇସରେ ପାଇବେ, ହୋଲସେଲ ଦାମରେ ପାଇବେ। ଖାଲି ଆପଣଙ୍କୁ ଭିଡିଓର ଲାଷ୍ଟ ତକ୍ ବନିଥିବାର କେ ପଡ଼ବା। ଦେଖୁନ୍, ଆଗେ ଆଗେ ଆଉ ବଢ଼ିଆ ବଢ଼ିଆ କଲେକ୍ସନ ଅଛେ, ଖାଲି ଦେଖତେ ଯାଉନ୍। ଦେଖତେ ଯାଉନ୍ ନାଇଁ କେଁ? ଦେଖୁନ୍, ନୂଆ କଲେକ୍ସନ, କେନ୍ସି ଗାଁ ପଡ଼ା ସହର ଗଲି ଥି ଦେଖି ନି ଥିବେ ଇ ଡିଜାଇନ। ଦେଖୁନ୍, ପୁରା ନୂଆ ଆନିଛନ୍ ଆଗେ ଆଗରେ ଇ କଲେକ୍ସନ। ପହଲା ଦେଖବାକେ ମିଲଲା ଇ ଡିଜାଇନ, ଆର୍ ଆମକୁ ଇଟା ପଡ଼ିଯିବା 5200 ଟଙ୍କା। ଇଟା ସୂତାରେ ବିଚିତ୍ରାପୁରୀ। ଆର୍ ଧଡ଼ିଟା ବି ରହୁଛେ ସୂତା, ମାଛ ଧଡ଼ିରେ ଆସୁଛେ। ଦେଖୁନ୍, ଆଚ୍ଛା, ଇତାର ଦାମ କେତେ କହୁଛନ୍ ଆଜ୍ଞା? ଇଟା ବି 5200 ଟଙ୍କା ଆଜ୍ଞା। 5200। ଦେଖୁନ୍, ଇଟା ବି ଆପଣମାନେ ଦେଖୁଛନ୍, ଆପଣମାନେ ପାଟ ସୂତା ନାଇଁ ଭାବବେ, ଇଟା ବି ସୂତା ଏ। ଦେଖୁନ୍, କ୍ୱାଲିଟି ବେସରେ ବିଚିତ୍ରାପୁରୀ ଭେରାଇଟି ଦେଖି ପାରୁଛନ୍। ଆପଣ ଏଇ କଲର ମାନେ ତ ଦେଖିଥିବେ। ଆଉ ଗୋଟେ ଏଇ କଲର ଦେଖୁନ୍, ଦେଖୁନ୍। ଲେକିନ୍ ଆଜ୍ଞା, ଆପଣଙ୍କର କ୍ୱାଲିଟି କିଛି ଗୁଟେ ଅଲଗ ଅଛେ। ଦେଖୁନ୍। ଆଜ୍ଞା, ବହୁତ ସଲିଡ କ୍ୱାଲିଟି ଏଇଟା ଗୁଟେ ଆନିଛନ୍। ମୋର୍ ଦେଖୁନ୍, ଏଇ କଲର ତ ମୁଇଁ ଆଉ ଆଗରୁ ନାଇଁ ଦେଖିଥିବେ। ନାଇଁ, ନାଇଁ, ପହଲା ଦେଖୁଛେଁ। ହଁ। ପହଲା ଦେଖୁଛେଁ। ସେଥିର୍ଲାଗି କହୁଛେ, ଏଇ କଲର ଗୁଟେ ଦେଖୁନ୍। ପୁରାପୁରି ୟୁନିକ୍ କଲରଟେ ଆନିଛନ୍ ବିଚିତ୍ରାପୁରୀ ଉପରେ। ଆଜ୍ଞା, ଇତାର ଦାମ ସେଇ ସମାନ ରହେବା କି ଅଧିକ ରହେବା? ଏଇ 5200 ଟଙ୍କା ହିଁ ପଡ଼ବା ଏଇଟା। 5200? ଆଜ୍ଞା। ଆପଣମାନେ ଆଗରୁ ବିଚିତ୍ରାପୁରୀ ବହୁତ କିସ୍ମର ଦେଖିଥିବେ ହେଇ 5200ରେ, ହେଲେ ଇ କଲେକ୍ସନ କାହିଁ ଦେଖି ନାଇଁ ଥିବେ, ଇଟା ମୋର୍ ଗ୍ୟାରେଣ୍ଟି ହେ, ଚ୍ୟାଲେଞ୍ଜ ହେ ମୋର୍। ନେକ୍ସଟ କଲେକ୍ସନ ଆମେ ଦେଖମା, ରାମା ଗ୍ରୀନ୍ ଆଉ ଲାଲ ଉଷାର ଧଡ଼ିରେ। ଦେଖୁନ୍, ଇଟା କାଏଁ ଡିଜାଇନ ପଡ଼ିଛେ? ରୁଦ୍ରାକ୍ଷ ଡିଜାଇନ। ଆର୍ ପ୍ୟାଟର୍ନ ମାନେ ଆପଣମାନେ ଦେଖୁନ୍, କେତେ କ୍ଲିୟର ୱାର୍କ ହେଇଛେ, ଦେଖି ପାରଲେ? ଆଚ୍ଛା, ଇଟା କେତେ ତକ୍ ଆସିଯିବା? 5300 ଟଙ୍କା। ଦେଖୁନ୍, ଇ କଲେକ୍ସନ ଆପଣମାନେ 5300 ଟଙ୍କାରେ ପାଇଯିବେ। ତ ଇହାଦେ ଆମେ ଉଷାର ଧଡ଼ି କଲେକ୍ସନ ମାନେ ଦେଖମା ନୂଆ ନୂଆ ଡିଜାଇନରେ। ଇଟା ମାଛ ଡିଜାଇନରେ ଆସୁଛେ। ଦେଖୁନ୍, ଇଟା କେତେ କହୁଛନ୍? 5500 ହେବା। ଆଜ୍ଞା, 5500 ଟଙ୍କା। ଆଜ୍ଞା। ଦେଖୁନ୍, 5500 ଟଙ୍କା। ଆର୍ ଗୁଟେ ପାଟ ସୂତା କଲେକ୍ସନ ଦେଖୁନ୍। ଆର୍ ମୁଇଁ ଆପଣଙ୍କୁ ବତାବାଟା ଭୁଲି ଗଲି, ଇଟା ସାଇନିଂ ଦେଖି ପାରୁଛନ୍, ଇଟା ପାଟ ନୁହେଁ, ଇଟା ସୂତା, ସୂତା ହେ। ସେଥିର୍ ଲାଗି ବୋଲି ଇଟା 5.5 ହେଲା। ଏମିତି ଅଛେ ଯେ ପୁରା ପାଟ ସୂତା ମେତାର ଦିଖୁଛେ ଇଟା। ଦେଖୁନ୍, ପୁରାପୁରି ପାଟ ସୂତା ଲେଖେନ୍ ଲାଗୁଛେ, ସାଇନିଂ ଗଜବ ହଉଛେ। ଆର୍ ଗୁଟେ କଲେକ୍ସନ ଦେଖୁନ୍, ଡବଲ ଧଡ଼ି ବାଲା, ଇଟା ପାଟ ସୂତା ବାଲା ହେ। ଇଟା କେତେ ଲଗାବେ? ଇଟା ବି ହେଇ 5800। 5800, 5800। କ୍ଲିୟର ଆଜ୍ଞା? କ୍ଲିୟର। ଠିକ୍। ଆର୍ ଗୁଟେ ନୂଆ କଲେକ୍ସନ ଦେଖୁନ୍, ଇତାର ଧଡ଼ି କାଣା କହେମି, ଆପଣମାନେ ଭଲସେ ଦେଖୁନ୍। ପୁରା ସେ ପାଟପନିଆ ଝୁରି ଲେଖେନ୍ ଡିଜାଇନ ପଡ଼ିଛେ, ଇଟା ମଝିରେ ନିଞ୍ଜା ଷ୍ଟାର ପଡ଼ିଛେ, ଆର୍ ଦିହିରେ ବି ନିଞ୍ଜା ଷ୍ଟାର ପଡ଼ିଛେ। ଦେଖୁନ୍। ଜେଣ୍ଟଲ କଲରଟେ ଦେଖୁନ୍ ପୁରା। ଜେଣ୍ଟଲ କଲେକ୍ସନ ମାନେ କହେବାକେ ଗଲେ ପୁରାପୁରି ଅଫିସିଆଲ ପ୍ୟାଟର୍ନ ହେ, ଅଫିସିଆଲ କଲେକ୍ସନ ହେ। ଦେଖୁନ୍, ଅଫିସିଆଲ କଲେକ୍ସନ। ଆରେ, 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 ଆରେ। ଆଜ୍ଞା, ପୁରା ମ୍ୟାଚିଂ ମୁହଁ। ପୁରା ମ୍ୟାଚିଂ। ମ୍ୟାଚିଂ ମୁହଁ। ଆର୍ ବ୍ଲାଉଜ ପିସ୍ ସାଙ୍ଗେ। ଇଟା କେତେ କହୁଛନ୍? ଇଟା ବି 6000 ଟଙ୍କା ପଡ଼ବା। 6000 ଟଙ୍କା ପଡ଼ିଯିବା। ଦେଖୁନ୍, ଆର୍ ଗୁଟେ ନୂଆ ଡିଜାଇନ ଡବଲ ଧଡ଼ିରେ ଆସିଛେ। ଆର୍ ଇଟା ଧଡ଼ି କାମ ଦେଖୁନ୍, କେତେ କ୍ଲିୟର ୱାର୍କ ହେଇଛେ। ଆର୍ ଇଟା କେତେ କହୁଛନ୍ ଆଜ୍ଞା? 6000 ଟଙ୍କା। 6000 ଟଙ୍କା। ଆଚ୍ଛା, ଇଟା କେତେ କହୁଛନ୍? ଇଟା ବି 6000 ଟଙ୍କା। 6000 ଟଙ୍କା। ସବୁ 6000। ଦେଖୁନ୍, 6000 ରେଞ୍ଜରେ ସବୁ କ୍ୱାଲିଟି ବେସ୍‌ରେ କଲେକ୍ସନ ଦେଖୁନ୍, ଆପଣମାନେ ଇ ସବୁ ପାଇଯିବେ ଆୟାକର ଷ୍ଟୋରରୁ। ଦେଖୁନ୍, କଲେକ୍ସନ ଦେଖୁନ୍, ଭେରାଇଟି, ସବୁ ଡବଲ ଧଡ଼ି ଭେରାଇଟି। ତ ଇ ଭିତରୁ ଯେନ୍ କଲର, ଯେନ୍ ପ୍ୟାଟର୍ନ ଭଲ୍ ଲାଗୁଛେ, ଫଟୋ ନେବେ ଆର୍ ଆଜ୍ଞାକୁ ହ୍ୱାଟ୍ସଅପ୍ କରିଦେବେ, ସେ ତାର ଫୁଲ୍ ଫଟୋ ମାଗବେ, ଫୁଲ୍ ଫଟୋ ମିଲି ଯିବା। ଦେଖୁନ୍, ଆଉ କିଛି ନୂଆ କଲେକ୍ସନ। ଆରେ ୱାହ, ଆଜ୍ଞା କର୍ନେ ଉତ୍କଳ ଲକ୍ଷ୍ମୀ ମାନେ ଷ୍ଟକ୍ ଅଛେ। ଆର୍ ଦେଖୁନ୍, ଇ ଶାଢ଼ୀଟା ଟିକେ ଚଉଡ଼ା ଧଡ଼ି ହିସାବେ ଆସୁଛେ। ଦେଖିପାରୁଛନ୍ ଝୁଟି ଇଟା କେନ୍ତା ପଡ଼ିଛେ, ସବଟା କାମ ରହୁଛେ। ଆର୍ ଦେଖୁନ୍ ପୁରା ଶାଢ଼ୀର କାମ ଚକ୍ କରୁଛେ, ପର୍ପଲ ଆଉ ହ୍ୱାଇଟ୍ କମ୍ବିନେସନରେ ରହୁଛେ। ଦେଖୁନ୍ ମୁହୁଁଟା, ମୁହୁଁ ବାନ୍ଧ ଆପଣଙ୍କୁ ଦେଖେଇ ଦଉଛେ। କାମ ଦେଖୁନ୍ କେତେ ଛୋଟ ଛୋଟ ହେଇଛେ ଆଉ କେତେ ସଫା ସଫା ହେଇଛେ। ଆଚ୍ଛା, ଇଟା କେତେ ରହେବା? 6000। 6000 ଟଙ୍କା। ଇଟା ଗୁଟେ ବଢ଼ିଆ ଡିଜାଇନ ହେଇଛେ, ପୁରା ପାଖୁ ଆପଣମାନେ ଦେଖୁନ୍, ସବୁଠାନୁ ୟୁନିକ୍ କଲେକ୍ସନ ଏ। ଦେଖୁନ୍, ଚଉଡ଼ା ଧଡ଼ି ରହୁଛେ, ଆର୍ ପୁରା ଦିହିର କାମ ଦେଖୁନ୍, ପୁରାପୁରି ନୂଆ ଏ, ପୁରା ନୂଆ ଡିଜାଇନ ଏ। ଆର୍ ମୋର୍ ହିସାବେ ତ ଇ ଶାଢ଼ୀ କେନ୍ସି ଠାନେ ଆପଣମାନେ ଦେଖି ନାଇଁ ଥିବେ। ପୁରା ଶାଢ଼ୀର କାମ ଦେଖୁନ୍, ଦେଖଲେ। ଆର୍ ଇତାର ମୁହୁଁଟା ଦେଖିଦେମା। ଦେଖୁନ୍ କେତେ ସୁନ୍ଦର, ବହୁତ ବଡ଼ ଗୁଟେ ଝୁଟିଟେ ପଡ଼ିଛେ ମୁହୁଁଥି। ଆର୍ ଇଟା କେତେ କହୁଛନ୍? 6000 ଟଙ୍କା। 6000 ଟଙ୍କା। ଚଉଡ଼ା ଧଡ଼ି। ବହୁତ ଖାସ୍ କଲେକ୍ସନଟେ ଦେଖିଛନ୍, ଧଡ଼ି ଦେଖୁନ୍ କେତେ ଉଷାର ରହୁଛେ। ଦେଖମା, ଆଉ କାଣା ଆଜ୍ଞା ଘରେ ଦେଖାବେ। ଦେଖୁନ୍, ଉତ୍କଳ ଲକ୍ଷ୍ମୀ ଭେରାଇଟି। ଇଟା ବ୍ଲାକ୍ ଧଡ଼ିରେ ଆସୁଛେ। ଆର୍ ମୁହୁଁଟା କଲା ରହେବା ଆଜ୍ଞା? ମୁହୁଁଟା କଲା ରହେବା ନାଇଁ? ହଁ, କଲା ରହୁଛେ। ଠିକ୍, ଠିକ୍, ଠିକ୍। ଆଚ୍ଛା, ତ ଦେଖୁନ୍ ପୁରା ଶାଢ଼ୀର କାମ, ପୁରା world famous Western Odisha traditional ଶାଢ଼ୀ ଏ। ଇଟା କେତେ ରଖୁଛନ୍ ଆଜ୍ଞା ରେଟ୍? 6400 ଟଙ୍କା ଆସବା। 6400 ଟଙ୍କା। ଦେଖୁନ୍, 6400 ଟଙ୍କା ରେଞ୍ଜ ରହୁଛେ। ଆର୍ ଦେଖୁନ୍, ଆପଣଙ୍କୁ ଯୁଡ଼ି ଦରକାର, ଯୁଡ଼ି ମିଲବା। ଦେଖୁନ୍, ଦୁଇ ଦୁଇ ପିସ୍ ନାଇଁ, ଅଲଗ ଅଲଗ ରହୁଛେ। ଅଲଗା କଲର। କଲର ଅଲଗ ରହୁଛେ। ହେଇ ସମାନ ଦାମ ରହେବା? ସମାନ ଦାମ ରହେବା। ଦେଖୁନ୍, ସମାନ ଦାମ ରହୁଛେ। ତ ଆରେ ବାହ, ଦେଖୁନ୍, ମିଲନ ଶାଢ଼ୀ, ମିଲନ ଶାଢ଼ୀ କହୁଥିଲେ। ଦେଖୁନ୍, ମିଲନ ଶାଢ଼ୀ। ତ ଇହାଦେ ଆଜ୍ଞା ଏକ ଦଗିଆ ମିଲନ ଶାଢ଼ୀ ଦେଖମା। ହଁ, ମିଲନ ଶାଢ଼ୀ ଦେଖାମା। ଦେଖୁନ୍, ନନ୍ ଷ୍ଟପ୍ ଇହାଦେ ଆପଣମାନେ ଦେଖବେ ମିଲନ ଶାଢ଼ୀ ଭେରାଇଟି ମାନେ। ତ ଇତାର ଆପଣମାନେ ବଡି ସାଇଡ୍ ପାଖୁ ଦେଖୁନ୍, କେନ୍ତା କାମ ହେଇଛେ, ଆପଣମାନେ ପାଖୁ ଦେଖଲେ ଜାନି ପାରବେ। ତ ଗୁଟେ ଗୁଟେ ଡିଜାଇନ ଦେଖିନେଲେ, ମୁହୁଁଟା ଦେଖିନଉନ୍। ଆର୍ ଇଟା କେତେ ଲଗାବେ? 6000 ଟଙ୍କା। 6000 ଟଙ୍କା। ଦେଖିପାରୁଛନ୍, ଖାଲି ମିଲନ ଶାଢ଼ୀ ମାନେ ଥାପି ମାରିକି ରଖିଛନ୍। ଦେଖୁନ୍, ନୂଆ ନୂଆ ଡିଜାଇନରେ ମିଲନ ସପ୍ଟା ମାନେ ଦେଖିପାରୁଛନ୍। ଦିହି ସାରା ରହେବା ନି ଆଜ୍ଞା? ପୁରା ପାଟ ଲେଖେ କାମ ରହୁଛେ। ପାଟ ଲେଖେ ଦିହି ସାରା ରହେବା। ଦେଖୁନ୍। ଆଚ୍ଛା, ଫାଇନାଲ ପ୍ରାଇସ୍ କେତେ କହୁଛନ୍? ଫାଇନାଲ ପ୍ରାଇସ୍ ଇଟା ହେବା ଆପଣଙ୍କର 6200 ଟଙ୍କା। 6200 ଟଙ୍କା। ଏଥି ବ୍ଲାଉଜ ପିସ୍ ବି ମିଲବା। ଏଥି ବ୍ଲାଉଜ ପିସ୍ ରହୁଛେ। ଆଉ ଗୁଟେ ଜିନିଷ ଦେଖେଇ ଦଉଛେ ଆଜ୍ଞା, ଏଇଟା ଦେଖୁନ୍, ଆପଣଙ୍କୁ ସୋଜ ଦିଖୁଥିବା, କିନ୍ତୁ ଏଇଟା ସେ ଲକ୍ଷ୍ମୀ ପାଦ। ଲକ୍ଷ୍ମୀ ପାଦ ଏ। ଲକ୍ଷ୍ମୀ ପାଦ ଚିହ୍ନ ପଡ଼ିଛେ। ବଢ଼ିଆ, ବଢ଼ିଆ, ବହୁତ ବଢ଼ିଆ ଗୁଟେ ଶୁଭ କଲେକ୍ସନଟେ ଦେଖେଇଛନ୍। ଦେଖମା ଆର୍ କେନ୍ତା ଡିଜାଇନ ମାନେ ବାହାରିବା। ଦେଖୁନ୍, ଇ ଶାଢ଼ୀଟା ଦେଖୁନ୍ କେନ୍ତା କାମ ହେଇଛେ। ପୁରା ଭଲସେ ଦେଖୁନ୍, ପୁରା ମିଲନ ସପ୍ଟାରେ କାମ ହେଇଛେ। ପୁରା ଭଲସେ ଦେଖୁନ୍, ମିଲନ ସପ୍ଟାରେ ପୁରା ଶାଢ଼ୀରେ କାମ ହେଇଛେ। ପାଖୁ ଦେଖୁନ୍ ଡିଜାଇନ କେନ୍ତା କେନ୍ତାଟା ହେଇଛେ ଯେ, ଆର୍ ପୁରା କାମ ପୁରା ସଫା ସଫା ହିସାବେ ହେଇଛେ। ମୁହୁଁଟା ବି ଦେଖିଦେମା, ପୁରା ଚଉଡ଼ା ଚଉଡ଼ି ହେଇକି ରହୁଛେ। ଆଜ୍ଞା, ସବୁ ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ରହେବା କେନ୍ କେନ୍? ନାଇଁ, ସବୁଥି ନାଇଁ, ଇଥି ନାଇଁ ନ ଦେଖୁନ୍। ଇଥି ନାଇଁ ନ। ଇତାର ଆଗର ଥି ଅଛେ ଲେକିନ୍। ଆର୍ ଇତାର ଦାମ ଆମକୁ କ୍ଲିୟର ନାଇଁ କଲେ। 6700 ଟଙ୍କା। 6700 ଟଙ୍କା। ଆରେ ବାହ, ଦେଖୁନ୍, ସପ୍ଟାରେ। ଡବଲ ଧଡ଼ିରେ। ଡବଲ ସପ୍ଟା ଧଡ଼ିରେ ଇଟା କାଁ ବୋଲସନ୍ ଯେ ପେପର ଡିଜାଇନ। ଦେଖୁନ୍, ଡବଲ ଧଡ଼ି ସପ୍ଟା ପଡ଼ିଛେ। ଆର୍ ତାର ବାନ୍ଧ ମଧ୍ୟ ଇଟା ଦେଖି ପାରୁଛନ୍ କେନ୍ତା ଗୁଟେ ଡିଜାଇନ ପଡ଼ିଛେ, ପେପର ଡିଜାଇନ। ପୁରା ଶାଢ଼ୀର ଲୁକ୍ ଦେଖି ପାରୁଛନ୍। ଧଡ଼ି କାମ ଆଜ୍ଞା, ଇ ମାଛ ଗୁଟେ ନୂଆ ଡିଜାଇନ ହେଇଛେ। ହଁ, ମାଛର ଟିକେ ହଁ, ସେ ତେଲପିଆ ମାଛ ଲେଖେ ଡିଜାଇନ ହେଇଛେ। ଦେଖୁନ୍, ତେଲପିଆ ମାଛ ଲେଖେ ଡିଜାଇନ ହେଇଛେ, ଦେଖି ପାରୁଛନ୍। ଆଚ୍ଛା, ସବୁ ଦେଖୁଥିଲେ କୁତ୍ରି ପାଟପୁନିଆ ଲେଖେ ଲାଗୁଥିଲା, ଇଟା ତେଲପିଆ ଜୁରି ଏ। ତ ଆମର ବୁନକର ମାନେ ବି ଚାହୁଁଛନ୍ ଟିକେ ଅଲଗା ଅଲଗା। ଟିକେ ଅଲଗା ଅଲଗା ନାଇଁ କେ? ଆଜ୍ଞା, ଦାମ ଜଲଦି କ୍ଲିୟର କରବେ। 7000 ଟଙ୍କା। 7000 ଟଙ୍କା। ଆରେ ରେ ରେ, ଦେଖୁନ୍, ବିଉଟିଫୁଲ କଲେକ୍ସନ ହେଇଛେ, ଦେଖୁନ୍। ଇଟା ମୁଇଁ ଆଗରୁ ଆନିଥିଲି ବିନା ବ୍ଲାଉଜ ବାଲା। ଆଜ୍ଞା। କିନ୍ତୁ ଇଥର ବ୍ଲାଉଜ ପିସ୍ ବାଲା ହେଇଛେ ଇଟା। ଆଜ୍ଞା, ଇ ଶାଢ଼ୀ ଦେଖଲେ ଯେନ୍ ହିସାବେ କ୍ୱାଲିଟି ଅଛେ, ମୋର୍ ହିସାବେ ଯିଏ ଠାମଡ଼ି ନେବେ, ପୁରା ସଡ଼ିକିରି ପଲେଇ ଯିବେ। ଯେତ୍କି ପାଲିଶ ହେଇଛେ ଯେ, ବାବା ରେ ବାବା। ଆଜ୍ଞା, 500, 1000 ଅଧିକା ନାଇଁ କୁହନ୍ତ। ନାଇଁ ଆଜ୍ଞା। ରିଜନେବଲ ଦାମ ବତନ୍। ପୁରା ରିଜନେବଲ। କେତେ କହୁଛନ୍? ଇଟା 7000 ଟଙ୍କା। 7000। ଇଥି ବ୍ଲାଉଜ ପିସ୍ ଅଛେ? ବ୍ଲାଉଜ ପିସ୍ ଅଛେ ବୋଲି। क्या बात है! ମିଲନ ସପ୍ଟା ଶାଢ଼ୀରେ ବ୍ଲାଉଜ ପିସ୍ ରହୁଛେ। ଆଜ୍ଞା, ଇ ଡିଜାଇନରେ ଆର୍ ଗୁଟେ କଲର, ଦୁହି କଲର ପୁରା ମୋହନି ଲଗେଇ ଦଉଛେ। ଦେଖୁନ୍, ଦୁହି କଲର ମୋହନି ଲଗେଇ ନଉଛେ ପୁରା। ଆଜ୍ଞା, ମତେ ତ ଇଟା ପାଟ ଲେଖେ ଲାଗୁଛେ ଇ ଶାଢ଼ୀଟା। ଦେଖୁନ୍, କାମ କେନ୍ତା ହେଇଛେ। ଦେଖୁନ୍, ପୁରା ଘରେ ଇଟା ଖୁରି କିନା ଫିକା ଫିକି ହେଇଯିବା। ଦେଖୁନ୍, କଲେକ୍ସନ କେନ୍ତା ହେଇଛେ। ଜଲଦି ଜଲଦି ଅର୍ଡର ଦଉନ୍, ଜଲଦି ଜଲଦି ଅର୍ଡର ଦଉନ୍, ନାଇଁ ହେଲେ ଦେଖୁନ୍ ହଜାର ହଜାର ଲୋକ୍ ଦେଖୁଛନ୍। ବ୍ଲାଉଜ ପିସ୍ କାଣା ପୁରା ଏକ୍ଜାକ୍ଟ ନାଇଁ ମିଲେ। ହେଥିର୍ ଲାଗି ମୁଇଁ ଏଇଥର ମାନେ ଚାହିଁଲି ଯେ ବ୍ଲାଉଜ ପିସ୍ ବାଲା ଆନବାର୍ ଲାଗି। ଆଚ୍ଛା, ଆଚ୍ଛା, ଆଚ୍ଛା। ମାନେ ଆମର ରାଉରକେଲାର ଗୋଟେ କଷ୍ଟମର ସେମ୍ ଇତାର ବ୍ଲୁ କଲର ନେଇଥିଲେ ଏଇ ଡିଜାଇନର। ସେ ଆମକୁ କହିଥିଲେ ଇତାର ବ୍ଲାଉଜ ପିସ୍ ହେଇଥିଲେ ଆଉ ବଢିଆ ହେଇଥିତା। ଆମେ ଫୋନ କରିକେ କହିକିରି ଟିକେ ଆମେ ବ୍ଲାଉଜ ପିସ୍ ବାଲା ନେଇଛୁ। ଚଲୋ ଠିକ୍। ମାନେ ଦେଖୁନ୍, ଇଟା ଧଡ଼ିରେ ଯେନ୍ତା କାମ ହେଇଛେ, ମାନେ ମ୍ୟାଚିଂ ବାଲା ବ୍ଲାଉଜ ପିସ୍ ମିଲବାଟା ମୁସ୍କିଲ ହେ। ସେଥିଲାଗି ବୋଲି ଆଜ୍ଞା ଗୋଟେ ବୁନକର ଆଜ୍ଞାକୁ ଡିମାଣ୍ଡ କରିକିରି ଇଥି ମ୍ୟାଚିଂ ବାଲା ବ୍ଲାଉଜ ପିସ୍ କାମ କରେଇଛନ୍। ଆର୍ ଦେଖୁନ୍ କେନ୍ତା ସପ୍ଟା ଡିଜାଇନ ପଡ଼ିଛେ, ଦେଖି ପାରୁଛନ୍। ସବୁ ନାନୀ ବହେନ, ସଖୀ ମାନେ ଖିସେଇ ହଉଥିବେ, ଇନ୍ତା ଡିଜାଇନ ଦେଖିକିରି କେନ୍ ଘିନି ଆନଲ ବୋଲି କହେବେ। ଦେଖୁନ୍, ଡିଜାଇନ ଦେଖୁନ୍ କେନ୍ତା ହେଇଛେ। ବାପରେ, ଚଉଡ଼ା ତ ଆଜ୍ଞା ମୋର୍ ବାଗିର୍ 6 ଫୁଟିଆ ମନୁଷ୍ ବି ଖାପି ହେଇଯିବେ। ଦେଖୁନ୍ କେନ୍ତା ଡିଜାଇନ ହେଇଛେ, ଦେଖି ପାରୁଛନ୍? ବ୍ଲାଉଜ ପିସ୍ ସାଙ୍ଗେ। ମିଲନ ଶାଢ଼ୀ ତରସରେ ବ୍ଲାଉଜ ପିସ୍ ମିଲସି, ହେଲେ ଆଜ୍ଞାକର ସବୁ ମିଲନ ଶାଢ଼ୀରେ ରହୁଛେ ବ୍ଲାଉଜ ପିସ୍। ଇଟା ରହେବା ରେଟ୍? 7200। 7200। ଆରେ ବାହ! ଆଜ୍ଞା ମିଲନ ଶାଢ଼ୀର ପୁରା ଖତରନାକ କଲେକ୍ସନ ମାନେ ଆନିଛନ୍। ଦଶହରାରେ ସମସ୍ତଙ୍କର ଲାଗି ଦରକାର, ହେଥିଲାଗି ସବକର ହିସାବରେ ଅନା ହେଇଛେ। ଆଚ୍ଛା, ଆଚ୍ଛା। ମା, ମାଉସୀ, ବହେନ ସବକର ଲାଗି। ସମସ୍ତଙ୍କର ଲାଗି। ହଁ, ଗୁଟେ ଘରେ ସବ୍ ମିଲବା। ସବୁ ମିଲବା। ଦେଖୁନ୍ ଆଜ୍ଞା, ସମସ୍ତେ କହୁଛନ୍ ଆପଣଙ୍କର ଇଟା ଦୁକାନ କି ଘର ଏ, କାଣା? ମୁଇଁ ବି ପୁରା କନଫ୍ୟୁଜ ପଡ଼ି ଯାଉଛେ। ଦେଖୁନ୍ ଆଜ୍ଞା, ମୋର୍ ପଛାଡ଼େ ଘର ଅଛେ। ଆଚ୍ଛା, ବେଲେ ଆଜ୍ଞା, ଇଟା ଘର ବାଟେ? ରାସ୍ତା ବି ଅଛେ। ଆଚ୍ଛା, ଆଚ୍ଛା। ଏଟା ପଛାଡ଼େ ଘର ଅଛେ। ଆଉ ଆମର ଇଆଡ଼େ ସୁନାରୀପଡ଼ା ଅଛେ, ଘରର ପଛାଡ଼େ କୁଷ୍ଟାପଡ଼ା ଅଛେ। କୁଷ୍ଟାପଡ଼ା। ଯେନ୍ ଆଡ଼ୁ ଆସି ପାରଲେ ହେବା। ଆଚ୍ଛା। କୁଷ୍ଟାପଡ଼ା ଆଡ଼ୁ ବି ଆସଲେ ହେବା, ସୁନାରୀପଡ଼ା ଆଡ଼ୁ। ଆମେ ମଝିରେ ଅଛୁ। ଆଚ୍ଛା, ଦେଖୁନ୍ କାମ କେନ୍ତା ହେଇଛେ, ପୁରା ହାଉ କରୁଛେ। ଆଜ୍ଞା, ଚକାଚକ ଧଡ଼ି ଦିଶୁଛେ, ଏଟା କାଏଁ ଧଡ଼ି ଏଟା? ସୂତା ଧଡ଼ି ଏ। ସୂତା ଧଡ଼ି ଏ? ଆଚ୍ଛା। ସୂତା ଧଡ଼ି, ବୁନକର ଏତ୍କି କାମ ଲାଗି ଦେଖୁନ୍ କେତେ ଫାଇନ୍। କେତେ କହୁଛନ୍, କେତେ? 7200। ଆଚ୍ଛା, ଇ ଶାଢ଼ୀର ଦାମ ଅଛେ 7200। ଆର୍ ଗୁଟେ ମିଲନ ସପ୍ଟା କଲେକ୍ସନ ଦେଖୁନ୍, ପୁରା ବୟା ହେଇଯିବେ ଦେଖୁନ୍, ଭାର ଭାର କିନ୍ଦରୁଥିବେ ଦେଖୁନ୍, ପୁରା ଭୋକ୍ ସୋସ୍ ମେଟି ଯିବା ଦେଖୁନ୍, ରାତିର୍ ଝୁମରା ଗାୟବ ହେଇଯିବା ଦେଖୁନ୍। ଇଟା କାଏଁ? ଇଟା ଲକ୍ଷ୍ମୀ ଡିଜାଇନ କି? ହଁ। ଆର୍ ସେଟା ସିଂହ, ସେଟା ହାତୀ। ବାପ ରେ ବାପ, ପୁରା ହେଭି କଲେକ୍ସନଟେ ଦେଖିଛନ୍ ଆଜ୍ଞା। ଘିନି ଘୁନା ହେବା ତ? କାହିଁ ନାଇଁ ଘିନି ହେବା ଆଜ୍ଞା? ଆଜ୍ଞା, ବହୁତ ହେଭି କାମ ହେଇଛେ। ଶାଢ଼ୀ ବନିଛେ ବୋଲେ ଯେ ନାଇଁ ହେଲେ ଯେ ଘିନବେ। ଆଜ୍ଞା, ହେଭି କଲେକ୍ସନ ହେଇଛେ। ପୁରା। କେତେ କହୁଛନ୍, କେତେ? 7800। ଆରେ ବାহ! ବ୍ଲାଉଜ ପିସ୍ ନାଇନ, ନାଇନ। ବ୍ଲାଉଜ ପିସ୍ ନାଇନ। ନାଇନ। 7800 ଟଙ୍କା। ଦେଖୁନ୍ ଆଜ୍ଞା, ଗୋଟେ ଖତରା ଚୋଟ ମାରୁଛନ୍ ମିଲନ ସପ୍ଟା ଶାଢ଼ୀ ମାନେ ଦେଖିକରି। ଦେଖୁନ୍, ଘାୟଲ ହେଇଯିବେ, ଇନ୍ତା ଇନ୍ତା ଶାଢ଼ୀ ଦେଖୁଛନ୍। ଦେଖୁନ୍ କଲେକ୍ସନ ଦେଖି ପାରୁଛନ୍। ମୁଇଁ ଆର୍ କିଛି କହି ବି ନାଇଁ ପାରବାର୍ ଡିଜାଇନ ଇ ହିସାବେ ଦେଖୁଛନ୍। ଆଜ୍ଞା, ଇଟା ସେ ପେରେ ପେରେ ମଡେଲ ବୋଧେ? ପେରେ ପେରେ ମଡେଲ ଟାଇପର ଅଛେ ଟିକେ, ହଁ। ପେରେ ପେରେ ମଡେଲ ରହୁଛେ। ଇଟା ଗୋଟେ କାଏଁ ଯନ୍ତ୍ର ମାନେ ନାଇଁ? ହଁ, ଶ୍ରୀ ଯନ୍ତ୍ର ମେତାର ଅଛେ ଇଟା। ଇଦି ବ୍ଲାଉଜ ପିସ୍ ରହୁଛେ। ଆଚ୍ଛା, ଆରେ ବାହ, ମାନେ ପୁରାପୁରି ଅଜୁବା କଲେକ୍ସନ ଦେଖୁନ୍, ଯେନ୍ କଲେକ୍ସନ କାହିଁ ଦେଖବାକେ ନାଇଁ ମିଲେ, କାହିଁ ମାନେ କିଏ ଦେଖି ନାଇଁ ଥିବେ କି ଶୁନି ନାଇଁ ଥିବେ, ଏନ୍ତା ଏନ୍ତା ଶାଢ଼ୀ ଆସୁଛେ ଦେଖୁନ୍ ଆଜ୍ଞାକର ଘରୁ। ଦେଖୁନ୍, ଆଜ୍ଞାକର ଇଟା ଘର୍ ବି ଆଏ ଆଉ ଦୁକାନ ବି ଆଏ। କାମ ଦେଖି ପାରୁଛନ୍, ପଟା ମଡେଲ କଲେକ୍ସନ ଆଏ, ପେରେ ପେରେ ମଡେଲ କଲେକ୍ସନ ଆଏ। ଆର୍ ଇଟା କେତେ କହୁଛନ୍? ଇଟା ବି 8000। 8000 ଟଙ୍କା। ତ ଇ ଦଶହରାରେ ସମସ୍ତେ ହେଭି ହେଭି ପିନ୍ଧସନ୍, ହେଭି ବି ଘିନସନ୍, ସେଥିଲାଗି ବୋଲି ଆଜ୍ଞା ଗୋଟେ ହେଭି ହେଭି ଆନିଛନ୍। ଦେଖୁନ୍, ପାଟ ଶାଢ଼ୀ ଭୁଲି ଯିବେ, ଟିସୁ ଶାଢ଼ୀ ଭୁଲି ଯିବେ, ସମ୍ବଲପୁରୀ ସୂତା ଶାଢ଼ୀ କଲେକ୍ସନ ଏନ୍ତା ଆଏ। ଦେଖୁନ୍, ମିଲନ ଶାଢ଼ୀ, ମିଲନ ଶାଢ଼ୀ କହୁଥିଲେ, ଦେଖୁନ୍ ଗଦା ଗଦା, ଟରକ ଟରକ, ଭେରାଇଟି ଭେରାଇଟି ମିଲନ ଶାଢ଼ୀ। ଇଟା କେତେ କହୁଛନ୍? ଇଟା ବି 8000। 8000 ଟଙ୍କା, ବ୍ଲାଉଜ ପିସ୍ ସହିତ। ହାଲକା ଫୁଲକା କଲେକ୍ସନ ନୁହେଁ, ବ୍ଲାଉଜ ପିସ୍ ସହିତ ଆସୁଛେ। ଏଥର ଆମେ ଦେଖମା ଆଉ କିଛି ନୂଆ କଲେକ୍ସନ। ପୁରା ସବୁ ଆଜ୍ଞା ଘରେ ଥାପି ମାରିକିରି ରଖିଛନ୍। ବଢ଼ିଆ ବଢ଼ିଆ କଲେକ୍ସନ ଦେଖଉଛେ ଆପଣଙ୍କୁ। ଇଟା ଦେଖୁନ୍। ଖାଲି ଦମ ଧରିକିରି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଇଥି କେନ୍ତା କାମ ହେଇଛେ? ଦେଖୁନ୍ ଟିକେ। ଆରେ ବାହ! ଆପଣ 6000 ବାଲା ଏଟା ଦେଖାଇଥିଲି ଆପଣଙ୍କୁ ଡବଲ ଧଡ଼ି। ଏଟା ଟିକେ ଅଧିକା ପଡ଼ବା। ଡିଜାଇନ ଯେନ୍ କିସମେ ତାଜମହଲର ହେଇଛେ, ଆପଣଙ୍କୁ ଦିଲ୍ଲୀକେ ଯିବାକେ ନାଇଁ ପଡ଼େ। ଦେଖୁନ୍, ଇନୁ ଆପଣଙ୍କୁ କ୍ଲିୟର କ୍ଲିୟର ଦିଶୁଛେ ଦିଲ୍ଲୀର ତାଜମହଲ। ଦେଖୁନ୍, କେତେ କ୍ଲିୟର ହେଇଛେ, ଦେଖୁନ୍ କାମ। ଆରେ ବାହ! ନର୍ତ୍ତକୀ ମାନଙ୍କର ନୃତ୍ୟ ଆପଣମାନେ ଦେଖୁନ୍, କେତେ ସାଫ ସାଫ ହିସାବେ କାମ ହେଇଛେ। ଆଜ୍ଞା, ଇଟା କେତେ କହୁଛନ୍? ଇଟା ଆଉ 200 ଟଙ୍କା ଅଧିକା ପଡ଼ବା ଆଜ୍ଞା। 6200? ଆଜ୍ଞା। ଦେଖୁନ୍। କାମ ଲାଗି। 200 କାଣା 300 ଏତକା ଦେଲେ ବି ନାଇଁ ବାଧେ, ଶାଢ଼ୀର କାମ ଆଉ କ୍ୱାଲିଟି ଏନ୍ତା ଅଛେ। 6200 ଟଙ୍କା। ଦେଖମା ଆର୍ କେନ୍ ଭେରାଇଟି ଶାଢ଼ୀ ଆଜ୍ଞା ଦେଖୁଛନ୍। ଭେରାଇଟି ଅଛେ, ଦେଖୁନ୍, ସବୁ ଅଛେ। ଦେଖୁନ୍, ଗାଁ ପଡ଼ା ନେ, ଗଲି ଗଲି ନେ ଚର୍ଚ୍ଚା ହଉଥିବା, ଇ ଶାଢ଼ୀ କେନେ ଘିନିକିରି ଆନଲେ? ଇଟା ଗୋଟେ ଦେଖୁନ୍। ଇ ଶାଢ଼ୀ କେନେ ଘିନିକିରି ଆନଲେ? ଇଟା ଗୋଟେ ଦେଖୁନ୍। ଆରେ ବାପ ରେ, ଆରେ ମାଛ ଦେଖ, ପୁରା ସୁନାର ମାଛ ହେ। ଆଜ୍ଞା, କାଏଁ ମାଛ? ସୁନାର ମାଛ। ସୁନାର ମାଛ। ଆରେ ବାହ, ମୁଇଁ ଟେଙ୍ଗନି କୁତରି ବୋଲୁଥିଲି, ଦେଖଲା ବେଲେ ଦେଖୁନ୍, ଇନେ ସୁନାର ମାଛ ମାନେ ଥୁଇ ନେଇଛନ୍, ପୁରା ଦେଖି ପାରଲେ। ଆଜ୍ଞା, କିଏ ଯଦି ପଚରାବେ ଶାଢ଼ୀ କେନୁ ଘିନିକିରି ଆନଲେ ବେଲେ କାଣା କହେବେ ସେମାନେ? ଖୁସିରେ କହେବେ ଆଜ୍ଞା, ମାହେଶ୍ୱରୀ ହ୍ୟାଣ୍ଡଲୁମ୍। ମାହେଶ୍ୱରୀ ହ୍ୟାଣ୍ଡଲୁମ୍। ଦେଖୁନ୍, ମାହେଶ୍ୱରୀ ହ୍ୟାଣ୍ଡଲୁମ୍ରୁ ଆନିଛନ୍ ବୋଲି ଆପଣମାନେ କହିଦେବେ। ଦେଖୁନ୍ ଭେରାଇଟି। ଏଟାର ଗୋଟେ କଲର ଏଟା। ଆଚ୍ଛା, ଦେଖୁନ୍, କଲର ମାନେ ରହୁଛେ। ଏ ସବୁ 6200 ବାଲା ଦେଖୁନ୍। ଇ ସବୁ 6200। ଦେଖୁନ୍, ପୁରା ନୂଆ ଭୁଆସେନ୍ ଲେଖେ ଲାଗୁଥିବେ, ବାପା କି ପରୀ ଲେଖେ ଲାଗୁଥିବେ, ସ୍ୱର୍ଗ ପରୀ ଲେଖେ ଲାଗୁଥିବେ। କଲେକ୍ସନ ଦେଖୁନ୍। ଆରେ ୱାହ, ବିଉଟିଫୁଲ କଲେକ୍ସନ। କପଡ଼ା। ଆଜ୍ଞା, ତାର ମନକେ ତାର ମାନେ ହାତ ସଡ଼ି ଯାଉଛେ। ଦେଖୁନ୍ ଭେରାଇଟି ଦେଖି ପାରୁଛନ୍, ପୁରା ଚକ୍ କରୁଛେ। ଆଜ୍ଞା, ଇ ଶାଢ଼ୀ ବି ସତେ 6200 ହେବା? ଆଜ୍ଞା। ଦେଖୁନ୍ କଲେକ୍ସନ। ସ୍କ୍ରିନଶଟ ମାରିକି ରଖୁନ୍, ନାଇଁ ପଡ଼େ। ଦେଖୁନ୍, ଆଜ୍ଞା ଘରେ କ୍ଲିୟର କରୁଛନ୍, ଯଦି ଆପଣମାନେ ଆସୁଛନ୍ ତ ସ୍କ୍ରିନଶଟ ରଖିକିରି ଆସୁନ୍, ସବୁ ଶାଢ଼ୀର ଦାମ ମେନସନ୍ ହଉଛେ। ଦେଖମା ଆର୍ କେନ୍ କିସମର ଶାଢ଼ୀ ବାହାରିବା। ଆରେ ବାହ, ଦେଖୁନ୍, ଇଟା ଶଙ୍ଖ ପଡ଼ିଛେ ନାଇଁ? ଶଙ୍ଖ ଭିତରେ ଗୁଟେ କାଏଁ ଚକ୍ର ପଡ଼ିଛେ। ଏଇଟା ଗୋଟେ କଲର ଆଇବା, ଏଇଟା ଗୋଟେ କଲର ଆଇବା। ତିନଟା କଲର। ତିନଟା କଲର। ଗୁଟେ ଡିଜାଇନରେ ତିନଟା କଲର। ବଢ଼ିଆ ବଢ଼ିଆ କଲେକ୍ସନ। ଦେଖୁନ୍, ୟୁନିକ୍ ୟୁନିକ୍ କଲେକ୍ସନ। ଆର୍ ଦେଖମା, ଦେଖୁନ୍ ଏଇଟା। ଏଠି ଅଲଗାଟା ଏ। ଆରେ ବାହ, ଦେଖୁନ୍, ଆପଣମାନେ କାଣା କହେବେ କି ଏନେ, ଇଟା ଦେଖୁନ୍, ସେ ଲଡୁ ପିଠାର ଇଟା ସେ ପର୍ବତ ବନେଇକି ରଖିଛନ୍। ସେଟା କାଣା ଗୁଟେ ଜିଲବି ଲେଖେନ୍ ଡିଜାଇନ ହେଇଛେ, ଇଟା ଗୁଟେ କାଣା ସେ ଲହରୀ ଲେଖେନ୍ ଡିଜାଇନ ହେଇଛେ। ସବୁ ୟୁନିକ୍ ଡିଜାଇନ। ସବୁ ୟୁନିକ୍ ଡିଜାଇନ, ସବୁ ୟୁନିକ୍। ନୂଆ ଦରକାର। ନୂଆ। ଯେତେ ବି କଷ୍ଟମର ଆସନ୍ କହେସନ୍, ନୂଆ କାଣା ଅଛି? କାଣା ହେଇଛେ? ନୂଆ କାଣା ହେଇଛେ? ନୂଆ ଲାଗି ସବୁ ନୂଆ କରା ହଉଛେ ଆଉ। ଦେଖୁନ୍, ନୂଆ ଆପଣମାନଙ୍କର ଲାଗି ଆସିଛେ। ଦେଖି ପାରୁଛନ୍, ବଡ଼ ବଡ଼ ଷ୍ଟୋର ମାନକୁ ଆପଣମାନେ ଯାଉନ୍, ଏନ୍ତା କଲେକ୍ସନ ପାଇବାଟା ମୁସ୍କିଲ ହେଇଯିବା। ଆପଣମାନକୁ ଆଜ୍ଞାକର ଘରୁ ଏନ୍ତା କଲେକ୍ସନ ମିଲୁଛେ। ଆଜ୍ଞା, ଇତାର ଦାମ ନାଇଁ ବତାଲେ ଅସୁବିଧା ହେଇଯିବା। ଦାମ ବତାମା ଆଜ୍ଞା। କେତେ କହୁଛନ୍, କେତେ? ପୁରା 6800 ଟଙ୍କା ଆଜ୍ଞା। 6800। ଦେଖୁନ୍, ପାଟ ଶାଢ଼ୀକେ ଭୁଲି ଯିବେ, ଇ ସୂତା ଶାଢ଼ୀ ଯେନ୍ କିସମେ ହେଇଛେ। ଦେଖୁନ୍, ପୁରା ସୁଆଁର ମାଛ ମାନେ ଥୁଇ ନେଇଛନ୍ ଧଡ଼ି ମଧ୍ୟେ। ଇ ମାନଟା ତ ଦେଖିଥିବେ। ଇଟା ତ କହବାକେ ନାଇଁ ପଡ଼େ। କେତେ? ମୁଇଁ ନାଇଁ କହେ ଆଜ୍ଞା, ମୁଇଁ ଦାମ କହେଲେ ଫେର୍ 7000 ଟଙ୍କା ଆଜ୍ଞା। 7000 ଟଙ୍କା। 7000 ଟଙ୍କା। ଦେଖୁନ୍, ହେଇ ସମାନ ରେଞ୍ଜରେ ଆଏବା। ସମାନ। ଦେଖୁନ୍, 7000 ରେଞ୍ଜରେ କଲେକ୍ସନ ମାନେ, ଭେରାଇଟି ମାନେ, ଲାଇଟ୍ କଲର କଲେକ୍ସନ ଦେଖୁନ୍। ଦେଖୁନ୍, ତାର କପଡ଼ା ଛିଉନ୍ ଗାଏ। ପୁରା ଆଜ୍ଞା, ଯିଏ ବାହାନିବା, ଆଉ କାଣା କହେମି? ହେଇ ସମାନ ଦାମ ରହେବା। ହଁ, ଇଟା 7000 ବାଲା। ଦେଖୁନ୍, ତ ଦେଖମା ଆର୍ କେନ୍ କିସମର ଶାଢ଼ୀ ବାହାରିବା। ଇରେ ବାହ, ଏକ ସେ ବଢ଼କର ଏକ କଲେକ୍ସନ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଦେଖମା ଡିଜାଇନ କେନ୍ତା ହେଇଛେ। ପୁରା ଭଲସେ ଦେଖମା। ଦେଖୁନ୍। କପଡ଼ା କ୍ୱାଲିଟି ଦେଖୁନ୍। ବାପ ରେ ବାପ, ୱାର୍କ ଆପଣମାନେ ଦେଖି ପାରୁଛନ୍ ଆଜ୍ଞା, ପୁରା ହାତେ ହାତେ ଇଟା ଏନ୍ତା ଡିଜାଇନ ଦେଇ ଦଉଛନ୍ ବୁନକର ଆଜ୍ଞା ଘରେ। ପୁରା। ଦେଖୁନ୍, କେତେ ସଫା ୱାର୍କ ହେଇଛେ। ଇଟା କାଣା ବକ୍ସ ଭିତରେ କୋଦେଲ ଗଛ, କଲସି ଡିଜାଇନ, ଶଙ୍ଖ ଡିଜାଇନ, ବୈତ ଡିଜାଇନ, ଶ୍ରୀଯନ୍ତ୍ର, କାଣା ସ୍ୱସ୍ତିକ ଡିଜାଇନ। ସ୍ୱସ୍ତିକ। ସ୍ୱସ୍ତିକ ଡିଜାଇନ ପଡ଼ିଛେ। ସବୁ କିଛି ହିସାବେ ଆପଣମାନେ ଦେଖିନେଲେ। ଆଚ୍ଛା, ଇଟା କେତେ କହୁଛନ୍? 7200 ଟଙ୍କା। 7200 ଟଙ୍କା। ଦେଖୁନ୍, ମୁହଁରେ ରହୁଛେ ମାଛ ପ୍ୟାଟର୍ନ ମାନେ, 7200 ରେଞ୍ଜ ରହୁଛେ। ଏଥର ଦେଖମା। ସାଇନିଂ ଦେଖୁନ୍ ଟିକେ। ପୁରା ଚକ୍ କରୁଛେ, ଆପଣମାନେ ଦେଖୁନ୍, ଚକ୍ କରୁଛେ ମାଛ ଡିଜାଇନ। ଆଚ୍ଛା। ଏଇଟା ଆରଥର ଗୋଟେ ଦେଖେଇଥିଲି ଆପଣଙ୍କୁ। ଲାଇଟ୍ କଲର ଉପରେ ଦେଖେଇଥିଲି। ଏଥର ଡିପ୍ କଲର ଆଇଛେ ଦେଖୁନ୍। ଆଚ୍ଛା, କଲର ଚେଞ୍ଜ ହେଇଛେ। କଲର ଚେଞ୍ଜ ହେଇଛେ ଏଇଟା। ଆଚ୍ଛା, ଦେଖମା ଆର୍ କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍, ଇ ଶାଢ଼ୀ। ସପ୍ଟା। ବାପ ରେ ବାପ, ଦେଖି ପାରୁଛନ୍? କାମ ଦେଖୁନ୍ ଆପଣମାନେ, ଯାହା ଦେଖୁଛନ୍ ସବୁ ନୂଆ। ଦେଖୁନ୍ ସାର୍, ଆପଣମାନେ ଚଏସ୍ କରି ନେବେ, ଘିନି ନେବେ, ପରଚେସ୍ କରି ନେବେ। ବହୁତ ଅଛି, ତ ବାଛି ବାଛି ଦେଖା ହଉଛି। ଦେଖୁନ୍, ବଛା ବଛା କଲେକ୍ସନ, ଏକ ସେ ବଢ଼କର ଏକ କଲେକ୍ସନ। ଦେଖୁନ୍, ଡିଜାଇନ ମାନେ ସବୁ ଆପଣମାନେ ଦେଖି ପାରୁଛନ୍, ସବୁ ମଡର୍ନ ପ୍ୟାଟର୍ନ ମାନେ, 3D pattern ମାନେ ରହୁଛେ। ଆର୍ ଧଡ଼ିର ସାଇନିଂ ମୁଇଁ ଆପଣଙ୍କୁ ପାଖୁ ଦେଖାମି, ଆପଣମାନେ ଶାଢ଼ୀର କ୍ୱାଲିଟି ଜାନି ପାରବେ। ଦେଖୁନ୍, ଧଡ଼ିର ସାଇନିଂ ଆଉ ମାଛ କେତେ ସଫା କାମ ହେଇଛେ, ଆପଣମାନେ ଦେଖି ପାରୁଛନ୍। ଆର୍ ଇଟା କେତେ ରହେବା? ଇଟା 8000 ଟଙ୍କା ଅଛି। 8000 ଟଙ୍କା। ଏଥି ବି ରହେବା ବ୍ଲାଉଜ ପିସ୍, ନାଇଁ? ବ୍ଲାଉଜ ପିସ୍ ସବୁ। ବ୍ଲାଉଜ ପିସ୍ ସବୁଥି ଆସୁଛେ। ମାଛ ଧଡ଼ି ମାନକେ ସବୁ। ଦେଖୁନ୍, ଆପଣଙ୍କୁ ହ୍ୟାଣ୍ଡରେ ୱାର୍କ ଏନ୍ତା ମିଲୁଛେ। ତ ଇ ସବୁ, ମାନେ ଇ ଟାଇପ୍‌ର କଲେକ୍ସନ ବହୁତଟି ଅଛେ, ଭରିଛେ, ଆପଣମାନେ ଦେଖି ପାରୁଛନ୍। ଆଜ୍ଞାକର ବ୍ୟାକ୍ ସାଇଡ୍‌ରେ ଦେଖୁନ୍, ତଲୁ ଉପର ତକ୍ ପୁରା ଛାଇ ହେଇଛେ। ଆର୍ ଇ ଶାଢ଼ୀର କାମ ଦେଖୁନ୍, ତ ଯେ ବି ଆସୁଛନ୍, ଆସୁନ୍, ଆପଣମାନେ ଫିରି ନାଇଁ ପାରନ୍। ଆର୍ ଇତାର ଦାମ କ୍ଲିୟର କରବେ ଆଜ୍ଞା, ପିଙ୍କ ବାଲା? 8000 ଟଙ୍କା। 8000 ଟଙ୍କା। ଦେଖି ପାରୁଛନ୍, ଏକ ସେ ବଢ଼କର ଏକ କଲେକ୍ସନ ମାନେ ଅଛେ। ଆଉ ଆସୁନ୍, ଆପଣମାନଙ୍କୁ ଇନୁ କଟନ ପାଟ ଭେରାଇଟି ମାନେ ବି ମିଲିଯିବା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅଛେ। ଦେଖୁନ୍ ଇ ଶାଢ଼ୀ ପୁରା, ଆରେ ରେ ରେ, ବନେ ଡିଷ୍ଟାନ୍ସରେ ଧଡ଼ି ବାନ୍ଧ ପଡ଼ିଛେ ଆଜ୍ଞା। ଦେଖିପାରୁଛନ୍, ଦେଖୁନ୍ କେତେ ଚଉଡ଼ାରେ ଅଛେ, ଦେଖିପାରୁଛନ୍। ଦେଖୁନ୍। ସେ ଡିଜାଇନ ଲାଗି ଚଉଡ଼ା କରାହେଇଛେ। ଚଉଡ଼ା କରାହେଇଛେ ନାଇଁ? ଇଟା ଗୁଟେ ଶଙ୍ଖ ଆଜ୍ଞା ନାଇଁ? ଶଙ୍ଖ। ଏଟା ଯନ୍ତ୍ର ମାନେ ପଡ଼ିଛେ। ଆଉ ବଡିରେ ବି ଯନ୍ତ୍ର ମାନେ ପଡ଼ିଛେ। ମୁହଁଟା କେନ୍ତା ରହେବା? ଆଚ୍ଛା, ପୁରା ମ୍ୟାଚିଂ ହିସାବେ କାମ ହେଇଛେ। ଆଚ୍ଛା, ଇଟା କେତେ କହୁଛନ୍? ଇଟା 7800 ଟଙ୍କା ପଡ଼ବା। 7800 ଟଙ୍କା, 7800। ତ ସବୁ ଶାଢ଼ୀର ଦାମ ଆପଣମାନେ କ୍ଲିୟର ହେଇପାରୁଛନ୍। ଯେନ୍ ଶାଢ଼ୀ ଆପଣଙ୍କୁ ଭଲ୍ ଲାଗୁଛେ, ବଜେଟରେ ଆସୁଛେ, ଇମିଡିଏଟ୍ ଆଜ୍ଞାକୁ ଅର୍ଡର ଦଉନ୍, ନାହେଲେ ଆଉ କିଏ ଘିନି ନେଇଯିବେ। ଆଜ୍ଞା, ଇଟା ଇ ଶାଢ଼ୀରେ କାଣା ଦର୍ଶା କାଣା ହେଇଛେ, ଟିକେ ଏକ୍ସପ୍ଲେନ୍ କରିପାରବେ? ଦେଖୁନ୍, ଟିକେ ଦେଖୁନ୍, ଭଲସେ ଦେଖୁନ୍। ମୁଇଁ ଜାନି ନାଇଁ ପାରବା ଆଜ୍ଞା, ଆପଣ ଟିକେ ଏକ୍ସପ୍ଲେନ୍ କରିତେ ବେଲେ ଭଲ୍ ହେତା। ଇଟା ପୁରା ସେ ସବୁ ଦୃଶ୍ୟ, ଗାଁର ଦୃଶ୍ୟ ଦେଖା ହେଇଛେ, ଦେଖୁନ୍। ଆଚ୍ଛା, ଗାଁର ଜୀବନ ଯାପନ ଦର୍ଶା ହେଇଛେ ନାଇଁ? ହଁ। ଇଟା ମଠିଆ ବହୁଛନ୍। ମଠିଆ ବହୁଛନ୍। ତାପରେ ସେଟା ସେ କୁମ୍ଭାର କାଣା ମଠିଆ ଗଢୁଛନ୍। ବଢିଆ, ବଢିଆ। ସବୁ ଟାଇପର ଡିଜାଇନ କରା ହେଇଛେ ଏଟା। କରା ହେଇଛେ। ଆର୍ ଇଟା ଦେଖୁନ୍, କେତେ ସୁନ୍ଦର ଗୁଟେ ଲତା ଫୁଲ ଡିଜାଇନ ପଡ଼ିଛେ ଧଡ଼ି ବାନ୍ଧ ମଧ୍ୟେ। ଆଚ୍ଛା, ଇତାର ଦାମ ଆମକୁ କ୍ଲିୟର କରିଦେବେ। 8000 ଟଙ୍କା। 8000 ଟଙ୍କା। ଦେଖୁନ୍, ଖାଲି ଖାସ୍ ଖାସ୍ କଲେକ୍ସନ୍ ଆପଣଙ୍କୁ ଆଜ୍ଞା କରି ଦେଖଉଛନ୍। ଦେଖୁନ୍ କଲେକ୍ସନ୍, ଫିରି ନାଇଁ ପାରନ୍ ଆପଣମାନେ ଇନୁ ଖାଲି ହାତେ। ଦେଖୁନ୍ କଲେକ୍ସନ୍, ଯେନ୍ତାଟା ଖୁଜବେ ହେନ୍ତାଟା ଆପଣମାନେ ପାଇବେ। ଯେନ୍ତା ଡିଜାଇନ ଖୁଜବେ ଡିଜାଇନ ମିଲବା, ଯେନ୍ତା କଲର ଖୁଜବେ କଲର ମିଲବା। ଶସ୍ତା ମହଙ୍ଗା ଯାହା ଖୁଜବେ ସବୁ ପାଇବେ ଆପଣମାନେ। ଦେଖୁନ୍, ଆରେ ବାହ, ବହୁତ ମାନେ ସୁନ୍ଦର ଲାଗୁଛେ ଇ କଲେକ୍ସନ୍। ରାମା ଗ୍ରୀନ୍ ଆଉ ବ୍ଲୁରେ ବହୁତ ବଢିଆ ସୁନ୍ଦର ଡିଜାଇନ ପଡ଼ିଛେ। ଦେଖୁନ୍, ଆରେ ବାହ। ଆଜ୍ଞା, ଇ ଶାଢ଼ୀ ଟିକେ ଭଲସେ ଡିସପ୍ଲେ କରିଦେବେ। ଆକ୍ଚୁଆଲି ଆଜ୍ଞା, ଇଟା ପୁରା ପାଟ ଆଏ କି କଟନ ପାଟ ଆଏ କି ପୁରା ସୂତା ଆଏ? ଖାଲି କଟନ, ସମ୍ବଲପୁରୀ। ଆଜ୍ଞା, ପୁରା ସୂତା ଆଏ? ପୁରା ସୂତା। ଦେଖୁନ୍ କଲେକ୍ସନ୍, ପୁରା ସୂତା ଆଏ। ଆର୍ ଇତାର ମୁହଁଟା ଦେଖୁନ୍, କେତେ ସୁନ୍ଦର ହେଇଛେ। ଆର୍ ଇଟା କେତେ କହୁଛନ୍? 8000 ଟଙ୍କା। 8000 ଟଙ୍କା। ଦେଖୁନ୍ କଲେକ୍ସନ୍ ଦେଖିନେଲେ ତ ବହୁତ କିଛି କଲେକ୍ସନ୍ ବାକି ଅଛେ। ବହୁତ ଅଛେ। ଦେଖୁନ୍, ଦେଖୁଥିଲେ ଦେଖୁଥିବେ। ଦେଖେଇଦମା ଆମେ। ଦେଖୁଥିଲେ ଦେଖୁଥିବେ, ଦେଖୁନ୍, ଦେଖୁଥିଲେ ଦେଖୁଥିବେ। ସକାଲରୁ ରାଏତ୍, ରାଏତ୍ନୁ ସକାଲ ହେବା, ଆପଣମାନେ ଦେଖୁଥିବେ, ଖସରିକିରି ଆପଣମାନେ କାହିଁ ଯାଇ ନାଇଁ ପାରନ୍। ଦେଖୁନ୍, ଏକ ସେ ବଢ଼କର ଏକ କଲେକ୍ସନ୍। କଲେକ୍ସନ୍ ମାନେ ଦେଖେଇ ଦଉଛେ। ଟପ୍ ଟପ୍ କଲେକ୍ସନ୍ ମାନେ ଦେଖୁନ୍, ଖାଲି ଟପ୍ ଟପ୍ କଲେକ୍ସନ୍ ମାନେ ଦେଖି ପାରୁଛନ୍। ଇ ଡିଜାଇନଟା ଦେଖୁନ୍, ନୂଆ ଭେରାଇଟି। ଇତାର ଧଡ଼ି କାମଟା ଦେଖୁନ୍, ସାଇନିଂ ରହୁଛେ, ସାଇନିଂ। 3D pattern. ବଡିଟା ସାଇନିଂ ରହୁଛେ ଆଉ 3D pattern ରହୁଛେ। ଆର୍ ଦେଖୁନ୍, କେତେଟା ଧଡ଼ି? ପାଞ୍ଚଟା। ଆର୍ ଇଟା ଦେଖୁନ୍, ଧଡ଼ି ସପ୍ଟା ବି ରହୁଛେ। ତ ଇଟା ଟିକେ କଷ୍ଟଲି ପଡ଼ବା ବୋଧେ ଆଜ୍ଞା ଇଟା? 9000 ଟଙ୍କା ଆଜ୍ଞା। 9000 ଟଙ୍କା। ଆର୍ ନର୍ମାଲ ବ୍ଲାଉଜ ପିସ୍ ରହୁଛେ କି ୱାର୍କ ରହୁଛେ? ବ୍ଲାଉଜ ପିସ୍ ଏମିତି ଆସେ। ନର୍ମାଲ ରହୁଛେ ନାଇଁ? ଠିକ୍। ତ ଯଦି ଇ ଶାଢ଼ୀ ଆପଣଙ୍କୁ ଭଲ୍ ଲାଗୁଛେ, ଜଲଦି ଜଲଦି ଅର୍ଡର କରୁନ୍। ଦେଖୁନ୍, ମାନେ ମୁହଁରେ ବି ଆପଣଙ୍କୁ ମୟୂରୀ କାମ ମିଲୁଛେ। ଦେଖୁନ୍, ମୁହଁରେ ଆପଣଙ୍କୁ ମୟୂରୀ ପ୍ୟାଟର୍ନ ମିଲୁଛେ। ଦେଖୁନ୍ କଲେକ୍ସନ୍ ଭେରାଇଟି ମାନେ। ତ ଅଲରେଡି ଭିଡିଓ ବହୁତ ଲମ୍ବା ହେଲାନ। ସମସ୍ତଙ୍କୁ ମୋର ଅନୁରୋଧ ହେ, ଅଧିକାରୁ ଅଧିକା ମାତ୍ରାରେ ଆଜ୍ଞାକର ସାଙ୍ଗେ ଆପଣମାନେ ଅନଲାଇନରେ ଜୁଡ଼ୁନ୍, ନାଇହେଲେ ଘରକେ ଆସୁନ୍, ଆପଣମାନେ ଇ ସବୁ କଲେକ୍ସନ୍ ପାଇ ପାରବେ। ଦେଖୁନ୍, ବହୁତ ସାରା କଲେକ୍ସନ୍ ଅଛେ, କେନ୍ଟା ଦେଖାମି, କେନ୍ଟା ଦେଖାମି। ଆଉ ଦୁଇ ତିନିଟା ଦେଖାଉଛେ ଆପଣ, ସିଲେକ୍ଟିଭ ଦେଖୁନ୍। ଏଇଟା ଗୋଟେ ସିଲେକ୍ଟିଭ କଲେକ୍ସନ୍। ଏଇଟା ଗୋଟେ ଦେଖୁନ୍। ଆଜ୍ଞା, ଏଇଟା ଗୋଟେ କାଏଁ ପତର ପତର ଛାଇ ହେଇଛେ ଏଇଟା। ଦେଖୁନ୍ ଟିକେ କେନ୍ତା କ୍ୱାଲିଟି ଦେଖୁନ୍ ଏଇଟା। ଆରେ ବାହ ଆଜ୍ଞା, ଫୁଲ୍ ଡିସପ୍ଲେ କରବେ ଇ ଶାଢ଼ୀଟା। ଫୁଲ୍ ଡିସପ୍ଲେ। ବହୁତ ଖାସ୍ କଲେକ୍ସନଟେ ଦେଖିଛନ୍। ଦେଖୁନ୍, ପୁରା ଶାଢ଼ୀର କାମ ଦେଖି ପାରୁଛନ୍। ମୋର୍ ଚ୍ୟାଲେଞ୍ଜ ହେ, କେହେ ବି ବାହାନି ନାଇଁ ପାରନ୍। ଆଜ୍ଞା, ଇ ଶାଢ଼ୀ ସବୁ ଖଣେ ଖଣେ ଅଛେ କି? ଖଣେ ଖଣେ ଅଛେ, କିନ୍ତୁ ଅର୍ଡର ଦେଲେ ଆଉ ମିଲିଯିବା। ମିଲିଯିବା। ଆପଣଙ୍କର ନିଜର କଣ୍ଟାକ୍ଟ ହେ ବୋଲ? ହଁ। ଆଚ୍ଛା, ତ ବହୁତ ଏନ୍ତା କଲେକ୍ସନ୍ ଅଛେ, ଯେନ୍ଟା କି ଆମେ ଦେଖେଇ ନାଇଁ ପାରବାର୍, ପୁରା ଭିଡିଓ ବହୁତ ଲମ୍ବା ହେଇଯାଉଛେ। ମୋର୍ ସମସ୍ତଙ୍କୁ ଅନୁରୋଧ ହେ, ଆସୁନ୍ ଦୁକାନକେ, ନା ହେଲେ ଅନଲାଇନ୍ ଥି କଣ୍ଟାକ୍ଟ କରୁନ୍, ଆପଣମାନେ ପାଇପାରବେ। ଦେଖୁନ୍, ଆପଣମାନେ ଆଚ୍ଛା ଆଚ୍ଛା ଜାଗାକେ ଯିବେ ବି ତ ଏତ୍କି ସୁନ୍ଦର ସୁନ୍ଦର କଲେକ୍ସନ୍ ଦେଖବାଟା ମୁସ୍କିଲ ହେଇଯିବା। ଦେଖୁନ୍, ଏଇଟା ଆପଣଙ୍କୁ ବ୍ଲାଉଜ ୱାର୍କ ନାଇଁ ଦିଖବାର, କିନ୍ତୁ ଇଆଡ଼େ ବ୍ଲାଉଜ ୱାର୍କ ଅଛେ। ଆଚ୍ଛା, ମାନେ କ୍ୱାଲିଟି ଦେଖୁନ୍, ମାନେ ଆର୍ ପାର୍ ଜଣା ନାଇଁ ପଡ଼ବାର୍, ଲେକିନ୍ ବ୍ଲାଉଜ ପିସ୍ରେ ୱାର୍କ ରହୁଛେ। କିନ୍ତୁ ଇଆଡ଼େ ଦେଖୁନ୍, ବ୍ଲାଉଜ ୱାର୍କ ରହୁଛେ। ଇତାର ଦାମ୍ ଟିକେ ଆମକୁ କ୍ଲିୟର କରବେ। କେତେ କହୁଛନ୍, କେତେ ଇଟା? କେତେ ଫାଇନାଲ ପଡ଼ିଯିବା? ଆପଣଙ୍କର ଆସିଯିବା 9000 ଟଙ୍କା। 9000 ଟଙ୍କା। ଦେଖୁନ୍ କଲେକ୍ସନ୍। ତ ଭିଡିଓକେ ମୁଇଁ ଏନେ କ୍ୱିଟ୍ କରୁଛେଁ। I Hope ଆଜିର ଭିଡିଓର ସବୁ କଲେକ୍ସନ୍ ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ପ୍ୟାରା ସା କମେଣ୍ଟ କରି ଜଣାଉନ୍ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା। ତ ଆଜ୍ଞା, ସବୁ ଭିଡିଓରେ ଆପଣଙ୍କର ମେସେଜ ବହୁତ ବଢ଼ିଆ ରହିସି, ଆଜିର ମେସେଜ କେନ୍ତା ରହେବା? ମେସେଜ ଦେଖୁନ୍, ଦଶହରାରେ ସବ୍ ଭଲସେ ରହୁନ୍, ଭଲ୍ ଶାଢ଼ୀ ପିନ୍ଧୁନ୍, ଭଲ୍ ଜାଗାନୁ ନଉନ୍, ଆଉ ସବକର୍ ଲାଗି ସବୁ ଜିନିଷ ମିଲବା ଇନୁ। ଆସୁନ୍, ଥରେ ଭିଜିଟ କରୁନ୍, ତାପରେ ଦେଖୁନ୍, ଆଉ କାଣା କହେମି। ତ ଭିଡିଓକେ ମୁଇଁ କ୍ୱିଟ୍ କରୁଛେଁ ଆଜ୍ଞା। ଏକ, ଦୁଇ, ତିନ, ଜୁହାର, ନମସ୍କାର, ବାଏ ବାଏ।